ଜୁହାର, ଜୟ ମା ସମଲେଇ। ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଜ୍ ଥିଲା ବୁଧବାର, ମୋର୍ ଛୁଟି ଥିଲା, ସେଥିର୍ଲାଗି ଟିକେ ବାହାର୍ ଟିକେ ଯିମୁ ବୁଲି ବୋଇଲି ଭାବଲି। ଆରୁ ଇଟା ମାଛ୍ ଆନିଥିନି, ମାଛ୍ ସାଙ୍ଗେ ଆଜ୍ ଗୁଟେ ନୂଆ ଖାଇବାରଟା ବନାମା। ପହେଲା ମାଛ୍କେ ଧୁଇଦେଲି ସଫା କରି, ହଲ୍ଦିରେ ତାହାକେ ପୁରା ଭଲ୍ କରି ଗୁଲେଇ ଦେନି, ମିଶେଇ ଦେନି, ପୁରା ଭଲ୍ କରି ମିଶେଇ ଦେନି ହଲ୍ଦି। ତାପରେ ମସଲା ଟିକେ ଦେଇଦେନି ଗୁଲେଇ ସେଥି। ତାହାକେ ଗୁଲେଇ ଦେନି କେନ୍ତା ହିସାବେ ପୁରା ଭଲ୍ କରି, ପୁରା ଭଲ୍ କରି ଗୁଲେଇ ଦେନି। ମାଛ୍ ଖାଏବ, ପୁରା ଭଲ୍ କରି ଟିକେ ଗୁଲାଗୁଲି ତାହାକେ ଛାଡ଼ିଦେନି। ଇଆଡ଼େ ତେଲ୍ ଟିକେ ଗରମ୍ ହେଲାନ ବୋଲେ ଦେଖ, ତେଲ୍ ଗରମ୍ ଯେନ୍ତା ହେଲା, ଗୁଟେ ଗୁଟେ କରି ଛାଡ଼ନି ତାହାକେ। ଦେଖ, ପୁରା ହେଇଯିବା। ତାପରେ ଛାନିଦେନି। ତାପରେ ଇଆଡ଼େ ଦେଖ, କଞ୍ଚା ମାଛ୍କେ ହଲ୍ଦି ଟିକେ ଦେଇଛେଁ, ଆରୁ ବେସ୍ ହଲ୍ଦି ମିର୍ଚା ଟିକେ ଦେଇକି ତାହାକେ ଫ୍ରାଏ କରାହଉଛେ। ତାପରେ ଦହି ପଖାଲ୍ ଖୁଆ ହେବା। ଦେଖ, ଦହି ପଖାଲ୍ କେନ୍ତା କରାହେଇଛେ, ପୁରା କରାହେଇଛେ ଭଲ୍ କରି। ତାପରେ ଇଟା ହେଲା ଆମ୍ ଚଟନି, କଞ୍ଚା ଆମ୍କେ ଲେସୁନ୍ ଚଟନି ବନା ହେଇଛେ। ଦେଖ ସାଙ୍ଗମାନେ, ଦେଖ, ବଢ଼ା ହଉଛେ ଇଟା। ପୁରା ମାଛ୍ ସାଙ୍ଗେ ଦହି ପଖାଲ୍, ଆମ୍ ଚଟନି। ଏନ୍ତା ଖରା ମାସେ ଖାଏବ ନା, ସୁକୁନ୍ ଜିନ୍ଦଗି ଜିଇଁବାର୍ ଲାଗି ଲାଗ୍ସି, ଭଲ୍ ଲାଗ୍ସି ସମସ୍କୁ। ଆମେ ସମ୍ବଲପୁରିଆ ଲୋକ୍, ଏକ୍ଚୁଆଲି ଆମର୍ ହେଲା ପଖାଲ୍ ମେନ୍, ଆମେ ସେଥିର୍ଲାଗି ପଖାଲ୍ ଖାଏମା ସବୁବେଲେ। ଦେଖ, ପୁରା ଦହି ପଖାଲ୍, ଛୁଙ୍କ୍ ଟିକେ ପଡ଼ା ହେଇଛେ, ତାର୍ କେତେ ମଜା ଲାଗ୍ବା ଯେ ଦେଖବ। ଖାଏଲା ଲୋକ୍ ଜାନ୍ବା ସେଟା କେନ୍ତା ଲାଗ୍ସି ଯେ। ଦେଖ। ତାପରେ ଦୁଇ ଲୋକ୍ ଆମେ ଅଛୁଁ ହେତି, ମୋର୍ ରୁମମେଟ୍ ଆର୍ ମୁଇଁ। ସେ ମୋର୍ ସାଙ୍ଗ୍, ସେ ଏକ୍ଲେ ଅଛେ, ମୁଇଁ ଏକ୍ଲେ, ଦୁଇ ଲୋକ୍ ଖାଉଛୁଁ। ଦେଖ। ତାପରେ ଦେଖ, ମାଛ୍ ଚଟନି। ଏଇ ସେଇଟା ଆମର୍ ରୁମ୍ ଇନେ ଶୁଇସୁଁ। ଦେଖ, କେତେ ବଢ଼ିଆ ବନା ହେଇଛେ। ଖୋ, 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 କେନ୍ତା ଲାଗୁଛେ। ଛୁଟି ହେଲେ ଇଟା ମଜା ନ, ଖାଏବ ଭଲ୍ କରି ସାଙ୍ଗମାନେ ମସ୍ତରେ। ଆର୍ କାଣା କରବ, ଛୁଟି ହେଲେ ତ ଇଟା ମଜା ପୁରା। ଦେଖ, ନୁନ୍ ଟିକେ କମ୍ ଲାଗିଥିଲା ଯେ, ଅତକା ଟିକେ ମୁଇଁ ନୁନ୍ ଦେଇ ଦଉଛେଁ ଆର୍ ଟିକେ। କି ମଜା ଦେଖ, ମାଛ୍ ସାଙ୍ଗେ ଆମ୍ ଚଟନି ଖାଏବ। ସମ୍ବଲପୁରିଆ ପିଲା ଖାଉଛେ ପଖାଲ୍ ବଲେ ତାର୍ ମଜା ଟିକେ ଅଲଗା। ଖେତେ ଖଲାନେ ଖାଏଲେ ଆର୍ ଭଲ୍ ଲାଗ୍ସି ଆମକୁ। ହେଥିର୍ଲାଗି ବାହାରେ ରହୁଛୁଁ, ଖାଉଁ ଟିକେ, ଆଜି ଖରା ଅଛେ ବଏନି। ଆର୍ ଗୁଟେ ନୂଆ ଭିଡ଼ିଓ ଆସ୍ବା ନେକ୍ସଟ ଟାଇମ୍ରେ ଦେଖବ, ଫଲୋ କରବ, ଲାଇକ୍ କରବ।